ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଶ୍ରୀ କୃଷ୍ଣ। ଆମର୍ ଆଡ଼େ ମୌସମ ଆଜ୍ ଫିର୍ ସେ ଖରାପ ଅଛେ। ପାନି ଝିପିର୍ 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 କରୁଛେ, ବୁନ୍ଦାବାନ୍ଦି ପଡୁଛେ। ଏଟା ମୁଇଁ ଖୁରି କିନା ମାଜୁଛେଁ। ଆମର୍ ନିନି ତାର୍ ବାପା ଭିଡିଓ କରିଦଉଛନ୍। ହଁ, ର ତ ବେଟା। ଭଏସ୍ ଓଭର୍ ଦଉଛେଁ ବେଲେ ଆମର୍ ନିନି ଡିଷ୍ଟର୍ବ କରୁଛେ। ତ ଏଟା ମୁଇଁ ବର୍ତନ ଧୋଉଛେଁ ସକାଲୁ। ବର୍ଷା ପାନି ବେଲେ ଝାଡୁ ତ ନି ଲଗେମି ବାହାରଟା। ଏଟା ଆମର୍ ନିନି ତାର୍ ବାପା ଭିଡିଓ କରୁଛନ୍ ସବୁଆଡ଼େ ଟିକେ ଘରର୍। ଏଟା ଆମର୍ ମହାରାଜ ପଣ୍ଡିତ ମାନେ ବର୍ଷରେ ଦୁଇଥର ଆଏସନ୍। ଏଟା ଆମର୍ ନିନି ବ୍ରଶ୍ କରୁଛେ, ବର୍ତନ ଧୋଉଛେଁ ମୁଇଁ। ସେମାନେ ଆମର୍ ଦୁଆର୍ ଠାନେ ପୁରା ଟିକେ ପାନି ଆଡ଼େ ନା ପୁରା କାଦୁଅ ଚିକଲ୍ ହେଇଯାଇସି ଯେ ଏକଦମ୍ ପୁରା ଚାଲବାର୍ ମୁସ୍କିଲ୍ ହେଇଯାଇସି। ଏକଦମ୍ କିଚିର୍ କିଚିର୍ ଥି ଟିକେ ଭଲ୍ ନି ଲାଗେ। ଏଟା ଆମର୍ ଉପରେ ଯିବାର୍ ସିଢ଼ି ଏ। ତାର୍ ବାପା ଆମର୍ ଏଟା ଚଢ଼ିକିରି ଭିଡିଓ କରୁଛନ୍, ସବୁଆଡ଼େ ଟିକେ ଦେଖେଇ ଦଉଛନ୍। ମନା କଲି ମୁଇଁ, ଟିପି ଟିପି ପାଏନ୍ ଆଉଛେ, କାଁ କରି ନେ ଭିଜିକିରି ଭିଡିଓ କରୁଛ ବୋଲିକିରି। ସେମାନେ ଫିର୍ ବି ନି ମାନିକିରି ଏଟା କରୁଛନ୍ ଭିଡିଓ। ଏଟା ଆମର୍ ବସ୍ତି ଦେଖ, ବହୁତ ବଡ଼େ ବସ୍ତି ଏ ଆମେ ଯେନ୍ ରହେସୁଁ। ଏଟା ଆମର୍ ଛତ ଉପରୁ ଭିଡିଓ କରୁଛନ୍। ଏଟା ହେ ଦେଖିଲେ ଖପର ଘର୍, ଏଟା ସବୁ ହେତ୍କି ଦୂରୁ ଆମର୍ ଏ, ଭାଡ଼ାରେ ଦେସୁଁ, ଭାଡ଼ାରେ ରହେସନ୍। ଆଉ ଆମର୍ ମନ୍ଦାର ଗଛ୍ ଦେଖ, ଆମର୍ ମନ୍ଦାର ଫୁଲ୍ କେତେ ସୁନ୍ଦର ପୁରା ଫୁଟିଛେ। ଏଟା କ୍ରିମ୍ କଲର୍, ଲାଲ୍ ମନ୍ଦାର ବି ଅଛେ, କ୍ରିମ୍ କଲର୍ ମନ୍ଦାର ବି ଅଛେ, ତିନିଟା ପେଡ଼୍ ଅଛେ। ତ ତିନିଟା ପେଡ଼୍ରେ ନା ଇଏ ହେସି, ଏତେ ସୁନ୍ଦର ଖିଲସି ଯେ ଫୁଲ୍ ନି କହ। ଦଶହରା ମାସ୍କେ ଆଏବା ନା ବେଲେ ଗୁଟେ ଗୁଟେ। ତ ହେଟା ଭାଡ଼ାରେ ରହେସନ୍। ମହାରାଜ ପଣ୍ଡିତ ମାନେ ସକାଲୁ ଯଜମାନି କରସନ୍। ଆଉ ପହେଲେ ପୁରାନା ବି ଯେନ୍ ଭିଡିଓ ଅଛେ, ହେଥି ତ ମୁଇଁ କହି ସାରିଛେଁ, ସେୟାର ବି କରି ସାରିଛେଁ। ଆଉ ଫିର୍ ବାର୍ ବାର୍ କେତେ କହେବେ ହେଟା। ଫେର୍ ଆମର୍ ଘରେ ରହେସନ୍ ପଣ୍ଡିତ ମାନେ, ସେମାନେ ଗଧା ବୁଡ଼ା କରିକିରି ନା ଯଜମାନି କରିକି ଯାଇସନ୍। ଆଉ ଆମର୍ ହେ ଦୁଆରଟା ନା ପୁରା ଗାଡ଼ି ଗାଡ଼ି ପୁରା ଭରିସି, ତାକର୍ ଲୁନା ଗାଡ଼ି ମାନେ, ଆମର୍ ତିନି ବାପ୍ ବେଟାର ତିନିଟା ଗାଡ଼ି, ଲୁନା ଗାଡ଼ି ସେମାନର୍, ତ ପୁରା ଭରିସି ଦୁଆରଟା ଆମର୍, ଚାଲବାର୍ ଲାଗି ଜାଗା ନି ହୁଏ। ଏଇଟା ମୁଇଁ ବର୍ତନ ଧୁଇ ସାରଲି, ଏଇଟା ରଖି ଦଉଛେଁ। ଆଉ କେନ୍ତା ଲାଗ୍ବା ଯେ ପ୍ଲିଜ୍ ଭିଡିଓରେ ମତେ ବତାବେ। କେନି ନେ ମିଷ୍ଟେକ୍ ହେବା ବେଲେ କମେଣ୍ଟ କରିକି ମତେ ବତାବେ। ଆମର୍ ନିନିଟା ତିଆର୍ ହଉଛେ। ଆଉ ସ୍ପୋର୍ଟ ଡ୍ରେସ୍ ଏ, ଆଜ୍ ବୁଧବାର ଏ ନା, ତ ହେଥିଲାଗି ସ୍ପୋର୍ଟ ଡ୍ରେସ୍ ପିନ୍ଧସନ୍। ଆଉ ସୋମବାର, ମଙ୍ଗଳବାର, ବୁଧବାର, ସୋମବାର, ମଙ୍ଗଳବାର ଦୁଇ ଦିନ ଲାଲ୍ ଡ୍ରେସ୍ ପିନ୍ଧସନ୍। ଆଉ ବୁଧବାର ଦିନ ତାକର୍ ସ୍ପୋର୍ଟ, ଫିର୍ ଗୁରୁବାର, ଶୁକ୍ରବାର ଲାଲ୍ ଡ୍ରେସ୍, ଫିର୍ ଶନିବାର ଦିନ ସ୍ପୋର୍ଟ, ଏନ୍ତା ପିନ୍ଧସନ୍ ତାକର୍ ସ୍କୁଲରେ। ଏଟା ତାଙ୍କର୍ ଟିଫିନ୍ ଲାଗି ବାଇଗଣ, ଆଲୁ ଆଉ ଝୁନଗା କିରି ମୁଇଁ କାଟି ଦଉଛେଁ, ଭଜା ବନେଇଦେବି ଆଉ ରୁଟି। ତାଙ୍କର୍ ଲାଗି ଫିର୍ ଗୁଟେ ଅଲଗ୍ ନାସ୍ତା, ଫିର୍ ଆମର୍ ଲାଗି ଫିର୍ ଦୁହି ଲୋକର୍ ଲାଗି ଅଲଗ୍ ନାସ୍ତା ବନାସି। ସକାଲୁ ମାନେ ଏଇ ନାସ୍ତାଟା ଦୁଇଥର ହେଇସି ମତେ କହ। କେବେ କେବେ ଆମର୍ ଲାଗି ଅଲଗ୍ ନାସ୍ତା ବି ବନେଇ ପକାସି, ଲେକିନ୍ ଆଜ୍ ଭାବଲି ଭଜା ବସିଥିଲା, ତାକର୍ ଭଜାକେ ଖାଇଦେବି କହିଲି, ଆଉ ରୁଟି ବି ବନେଇ ଦେଇଥିଲି ମୁଇଁ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ଶ୍ରୀ କୃଷ୍ଣ। ଆଉ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ କି ଆପଣମାନେ ସମସ୍ତେ ବଢ଼ିଆରେ ଥିବେ ଆଉ ଆମେ ବି ବଢ଼ିଆରେ ଅଛୁଁ। ଏଇଟା ସକାଲର୍ ଟାଇମ୍, 7:30 ହେଇଗଲା। ଆମର୍ ନିନି ବାବୁ ସ୍କୁଲ ଗଲେ, ତାର୍ ବାପା ନେଇ ଛାଡ଼ିଛନ୍। ତାଙ୍କର୍ ସକାଲୁ ଟିକେ ଫିର୍ ଭିଡିଓ କରି ନି ପାରଲି। ଟିକେ ଟିକେ ବି ସକାଲର୍ ଟିକେ ଅଧା ଭିଡିଓ କରିଛେଁ, ଅଧା ଭିଡିଓ କରି ନି ପାରଲି। ତାଙ୍କର୍ ଲାଗି ରୁଟି ସବଜି ବନାଲି, ଟିଫିନ୍ ନେଇକିରି ଗଲେ। ହଡ଼ବଡ଼ି ଥିସି ସକାଲୁ ନା, ତ ମୁଇଁ କରି ନାଇଁ ପାରଲି। ଏଟା ଏଖେନ୍ ଯାଉଛେଁ ଫିର୍ ଆମର୍ ଲାଗି ମୁଇଁ ନାସ୍ତା ବନାବି, ରୁଟି ବନାବି। ନିନି ଛୁଆ ତା ଦାଦୁ ମନ ଯାଇଛେ। ଆଲୁ ଭଜା ବନେଇ ଦେଇଛେଁ ଆଉ ଝୁନଗା ବାଇଗଣ ମିଲେଇକିରି ଏଟା ଭଜା ଭାଜି ଦେଇଛେଁ। କେନ୍ତା ଲାଗ୍ବା ଭିଡିଓ ମତେ ବତାବେ। ଭଲ୍ ଲାଗ୍ବା ତ ଲାଇକ୍, ସେୟାର, କମେଣ୍ଟ କରବେ। ଆଉ ଯଦି ମୋର୍ ଭିଡିଓରେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ଏଇଟା ଆମର୍ ଲାଗି ରୁଟି ବନବା, ଆମର୍ ଦୁହି ଲୋକର୍ ଲାଗି ରୁଟି। ସେମାନେ ରୁଟି ନେଇକିରି ଗଲେ ଟିଫିନ୍, ଆମର୍ ଲାଗି ଏଇଟା ରୁଟି ବନବା। ତ ସେଥିଲାଗି ମୁଇଁ ଅଟା ସାନବି। ଦୁଇଥର ହେସି ନାସ୍ତା ବନାସି ଯେ, ଦୁଇ ଦୁଇ ବାର। ତାଙ୍କର୍ ଲାଗି ଥରେ, ଫେର୍ ଆମର୍ ଲାଗି ଥରେ। ଆଜ୍ ବି ଟିକେ ଲେଟ୍ ହେଇଯିବା, ଲେକିନ୍ ଭିଡିଓ ଯିବା ମୋର୍। ଚିନ୍ତା ନି କରବେ, ମୋର୍ ଭିଡ଼ିଓ ମୁଇଁ ଡେଲି ଦେବି, ଲେକିନ୍ ଟିକେ ଲେଟ୍ ହେଇଯିବା। ଟେବୁଲ୍ ମଡ଼ି ଟିକେ ଭିଡ଼ିଓ କରୁଥିଲି। ମୋର୍ ଦୁଇ ଘାଏ ମୋବାଇଲଟା ପଡ଼ିଥିଲାନ ଭିଡ଼ିଓ କରବାର୍ ଚକ୍କରରେ। ଟେକି ଦେଇଛେଁ ଟିକେ କୁଲର୍ ନେ, ଆର୍ ଭିଡ଼ିଓ ଟିକେ କରୁଛେଁ। ଟ୍ରାଇପଡ଼ଟା ତ ମୋର୍ ବନେନି ହାଁ, ନୂଆଟା ଗୁଟେ ମଗେଇ ଲାଗ୍ବା। ଦେଖିବେ, ନୂଆଟା ଜୁନାରେ ଯଦି ବନିଯିବା ତ ଭଲ୍ କଥା ଏ, ଯଦି ନି ବନବା ହେଲେ ମୁଇଁ ନୂଆଟା ଗୁଟେ ମଗାବି ଭାବିଛେଁ ହେନ୍ତା। ଆଉ ବିନା ତ ଟ୍ରାଇପଡ଼ରେ ବନେଇ ହେଇନି। କାହାକେ ସବୁବେଲେ କହେବ କି ଭିଡ଼ିଓ ବନେଇ ଦିଅ, ମୋର୍ ଭିଡ଼ିଓ ବନେଇ ଦିଅ ବୋଲିକିରି, ଶୁଣତ ବି ନି କେହି। ଏଇଟା ଆମର୍ ଥିସନ୍ ଯେ ଆମର୍ ତାର୍ ବାପା ଟିକେ କରି କୁରା ଦେସନ୍ ଭିଡ଼ିଓଟା ସକାଳ ବେଲେ, ଆଉ ବାକି ସମୟ ତ କାହିଁ ଆଉ ନି କରନ୍। ମୋବାଇଲ୍ ଟିକେ ବି ଧରବାର୍ ଲାଗି ସେମାନକେ ବୋଝ ଲାଗ୍ସି କହ। ହେଇଥିଲେ ବି ଆମେ ଟିକେ ଦୁହି ଲୋକ ଲଢ଼େଇ ଝଗଡ଼ା ହେଇଯିସୁଁ, ଦୁହି ଲୋକ ଦୁହି ଲୋକ। ଆମର ଏଖେନ୍ ଭିଡ଼ିଓ ସାୟଦ୍ ଭଲ୍ ନି ଲାଗୁଥିବା, ତ ସେଥିର୍ଲାଗି ଟିକେ ମୋର୍ ଭିଡ଼ିଓ ମାନେ ଜାଦା ସେ ଜାଦା ଯିବାର୍ ନି, ଭ୍ୟୁଜ୍ ବି ନି ଯିବାର୍, ଠିକ୍ ନି ଲାଗବାର୍ କେ। ଫିର୍ ଭାବସିଁ କି ନି ଗଲେ ନି ଯାଉ ଭ୍ୟୁଜ୍, ଲେକିନ୍ ମୁଇଁ ମୋର୍ ଭିଡ଼ିଓ ଛାଡ଼ବି। କାଏଁ କି ବର୍ଷେ ଟିକେ ଗ୍ୟାପ୍ ହେଇଗଲା ନା, ହେଥିର୍ଲାଗି ସାୟଦ୍ କମ୍ ଭ୍ୟୁଜ୍ ଯାଉଛେ ମୋର୍। ଲେକିନ୍ କିଛି କଥା ନି, ହାର୍ ମାନବାର୍ ନିନ, ଭିଡ଼ିଓ ଡାଲବାର୍ ଅଛେ। ଆଉ ମୋର୍ ଯେତିକି ପୁରାନା ସବସ୍କ୍ରାଇବର୍ ମାନେ ଅଛନ୍, ସେମାନେ ବି ମୋର୍ ଭିଡ଼ିଓ ନି ଦେଖବାର୍ ଏଖେନ୍। କିଛି କଥା ନି, ଭୁଲି ଯାଇଥିବେ ମତେ, ଲେକିନ୍ ସୁଟା କରିକିରି ମୋର୍ ଭିଡ଼ିଓକେ ଜରୁର୍ ଦେଖୁନ୍ ପ୍ଲିଜ୍। ମତେ ଭଲ୍ ଲାଗ୍ବା ଟିକେ କି ନି ହେଲେ ବି ଯାହାହେଲେ ବି ମତେ ଏଖେନ୍ ତକ୍ ୟାଦ୍ କରିଛନ୍ ବୋଲିକିରି ଭାବିମି ମୁଇଁ। ଆଉ ଇଟା ଆମର୍ ଛୁଟି ବାଲି ପଲେଇଲେ ମୋର୍ ଦିଅର୍, ଯେନ୍ଟାକି ତ ହେଟା କଥା ଲାଗୁଛୁଁ ଦୁଇ ଲୋକ। ତାପରେ କହୁଥିଲା କି ଦିଦି, ଆମର୍ ଡ୍ୟାମ୍ ପାଏନ୍ ବି ନିନ ଗୋ, ଆଉ ବହୁତ ତଲକେ ଭାଗିଥିସି ପାଏନ୍ଟା। ए नाकू में क्या हुआ बेटा? ବୋଲିକିରି। दिखा दो, दिखा दो, ए दिखा दो मामा लोग को। ଏଟା କଥା ଲାଗୁଥିଲା। ଆଉ ଏଟା ମୋର୍ ନେନି ଦେଖୁନ୍। कहाँ हुआ बेटा? ଖେଲୁଛି। चिड़िया, चिड़िया, गाना गा दो तो। କେନ୍ତା ହସୁଛେ ଆମର୍ ନିନି। ଗାନା ଗୁଟେ ଗା ବୋଲିକିରି କହିଲେ ନା ବୋଲି ସେ ଆମର୍ ବାବୁମାନେ ଗାଏସନ୍ ସ୍କୁଲର୍ ଗାନାଟେ, ତ ହେଇଟା ଗାନା ଗାଉଥିଲା। ନାସ୍ତା କରୁଛୁଁ ଆମେ ଦୁହି ମା ବେଟି, ରୁଟି ଆଉ ସବଜି। ଚଲୋ ଫିର୍ ମୁଇଁ ଏଇନା ଭିଡ଼ିଓକେ ଏଣ୍ଡ କରୁଛେଁ, ଦେଖାମା ଗୁଟେ ଭିଡ଼ିଓରେ। ରହୁଛୁଁ, ଟାଟା।